ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ସମ୍ବଲପୁର ସହେତେ ବାଲେଶ୍ୱର, ଭୁବନେଶ୍ୱର ଆର୍ ପୁରୀନୁ ତିଆର୍ ଚାଲିଥିବାର ଡପଲର ରାଡାର ଇ ବଛର ଶେଷ ତକ୍ କାର୍ଯ୍ୟକ୍ଷମ ହେବା ବୋଲିକରି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ବିପର୍ଯ୍ୟୟ ପରିଚାଳନା ବ୍ୟବସ୍ଥାକେ ଆଉ ଏତକା ମଜବୁତ୍ କରବାର୍ ଲାଗି ଭୁବନେଶ୍ୱରଠାନେ ଗୁଟେ ସମୀକ୍ଷା ବୈଠକଥି ଯୋଗ ଦେଇକରି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍, ଆଏବା ଖରା ଦିନ ଆଘନୁ ଯେନ୍ ଜିଲ୍ଲାମାନକେ ଅଏତକା ଗ୍ରୀଷ୍ମ ପ୍ରବାହ ହେଉଛେ, ସେଠାନେ ହିଟ୍ ୱେଭ୍ ସେଣ୍ଟର ସ୍ଥାପନା କରବାର୍ ଲାଗି ନିର୍ଦ୍ଦେଶ ଦିଆଯାଇଛେ। ତାପମାତ୍ରା ବୃଦ୍ଧି ମଧ୍ୟ ବହୁତ ବଡ଼ ସମସ୍ୟା ହେଲାଣି। ଗୋଟେ ପ୍ରାକୃତିକ ବିପର୍ଯ୍ୟୟର ନୂଆ ରୂପ ଆମେ ଦେଖିବାକୁ ପାଉଛୁ। ଚଳିତ ଆର୍ଥିକ ବର୍ଷରେ ଯେଉଁ ଯେଉଁ ଜାଗାରେ ତାପମାତ୍ରା ଅହେତୁକ ଭାବରେ ବଢ଼ିଛି, ସେସବୁ ଜାଗା ଅଞ୍ଚଳ ଠାବ କରିକରି 50ଟା ପାଖାପାଖି ଆମେ ହିଟ୍ ରିଲିଫ୍ ସେଣ୍ଟର କରିବା ପାଇଁ ଯୋଜନା ରଖିଛୁ। ସମ୍ଭବତଃ ଆସନ୍ତା ଗ୍ରୀଷ୍ମ ପ୍ରବାହ ପୂର୍ବରୁ ପ୍ରୟାସ ହେବ ଯେ 52ଟା ଫ୍ଲଡ୍ ଏବଂ ସାଇକ୍ଲୋନ୍ ରିଲିଫ୍ ସେଣ୍ଟର ଏବଂ 50ଟା ହିଟ୍ ୱେଭ୍ ସେଣ୍ଟର ଆମେ କରିବା ପାଇଁ ଯାଉଛୁ। ରାଜ୍ୟେ ଏତ୍କା ସଂଖ୍ୟାଥି ଚାଷୀମାନକୁ ଫସଲ ବୀମା ଯୋଜନାଥି ସାମିଲ କରବାର୍ ସହେତେ କିଷାନ କ୍ରେଡିଟ୍ କାର୍ଡର 100% ବ୍ୟବହାର ଲାଗି ରାଜ୍ୟ ସରକାର ଜୋର ଦଉଛନ୍ ବୋଲିକରି ମୁଖ୍ୟ ଶାସନ ସଚିବ ଅନୁ ଗର୍ଗ କହିଛନ୍। ଭୁବନେଶ୍ୱର ଲୋକସେବା ଭବନଠ ରାଜ୍ୟସ୍ତରୀୟ ଫସଲ ବୀମା ସମନ୍ୱୟ ସମିତି ବୈଠକଥି ମୁଖ୍ୟ ଶାସନ ସଚିବ ଅଧ୍ୟକ୍ଷତା କରିକରି କହିଛନ୍, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆଘର୍ ବାଗିର୍ ଜାରି ରହେବା। ରାଜ୍ୟ ବିପର୍ଯ୍ୟୟ ପରିଚାଳନା ଆର୍ ଫସଲ ଅମଳ ପରବର୍ତ୍ତୀ ନୁକସାନ ଉପରେ ଆଲୋଚନା କରାଯାଇଥିଲା। ଆନ୍ଦୋଳନ ଜାରି ରଖିଥିବା ଡାକ୍ତରମାନକୁ ଆନ୍ଦୋଳନ ଛାଡ଼ିକରି କାମଥି ଯୋଗ ଦେବାର୍ ଲାଗି ସରକାରଙ୍କର ତରଫୁ ଅନୁରୋଧ କରାଯାଇଛେ। ଓଡ଼ିଶା ମେଡିକାଲ ସର୍ଭିସେସ୍ ଆସୋସିଏସନ ଡାକ୍ତରମାନଙ୍କର ଦାବିକେ ମାନବାର୍ ଲାଗି ସରକାର ବ୍ୟବସ୍ଥା କରୁଛନ୍ ଆର୍ ସ୍ୱାସ୍ଥ୍ୟ ସେବାକେ ବରକସ୍ କରବାର୍ ଲାଗି ପଦକ୍ଷେପ ନିଆଯାଉଛେ ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ରୋଗୀ ସେବା ପ୍ରଭାବିତ ହେଲେ ସରକାରୀ ନିୟମ ଅନୁସାରେ ପଦକ୍ଷେପ ନେବାର୍ ଲାଗି ବାଧ୍ୟ ହେବେ ବୋଲିକରି ସରକାରଙ୍କର ତରଫୁ କୁହାଯାଇଛେ। ପୁରୀ ଶ୍ରୀମନ୍ଦିର ଅଣସର ପିଣ୍ଡିନୁ ଜରେ ପଡ଼ିଥିବାର ଚତୁର୍ଦ୍ଧା ମୂର୍ତ୍ତିଙ୍କର ଗୁପ୍ତ ସେବାଥି ଦଇତାପତି ସେବକମାନେ ଲାଗିଛନ୍। ଅନବସରର 5 ନମ୍ବର ଦିନେ ଆଜ୍ ଶ୍ରୀ ବିଗ୍ରହମାନଙ୍କର ଚନ୍ଦନ ଆର୍ କରାଳ ଖୁଲା ଯାଇକରି ଶ୍ରୀଅଙ୍ଗ ଫିଟାଯିବା। ସିଆଡ଼େ ମହାପ୍ରଭୁମାନଙ୍କର ସେବା ଲାଗି ସୁନା ଗୋସେଇଁ ସେବକମାନେ ତିଆର କରିଥିବାର ଅନବସର ମଇଲମ ଲାଗି କରାଯାଉଛି। ସ୍ନାନ ପୂର୍ଣ୍ଣିମାର ଡେରି ରାତିନୁ ଶ୍ରୀ ବିଗ୍ରହମାନକୁ ଅନବସରଥି ଫି ଦିନ ଦୁଇଥର ପଣା ଆର୍ ଚକଟା ଭୋଗ ଅର୍ପଣ କରାଯାଇକରି ଜର ଉପଶମ ଲାଗି ସେବାୟତମାନେ ଲାଗିଛନ୍। ଆଏବା କାଏଲ୍ନୁ ମହାପ୍ରଭୁମାନକୁ ଫୁଲୁରି ତେଲ ଲାଗି ଆର୍ ଓଷୁଅ ଲାଗି ନୀତି ମୂଲ ହେବା। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ଯୁକ୍ତ 2 କଳା, ବିଜ୍ଞାନ, ବାଣିଜ୍ୟ ଆର୍ ଧନ୍ଦାମୂଳକ ବିଭାଗର ଇନଷ୍ଟାଣ୍ଟ ଆର୍ ଇମ୍ପ୍ରୁଭମେଣ୍ଟ ପରୀକ୍ଷା ଆଏଜ୍ ଆର୍ ଆଏବା କାଏଲ୍ ହେବା। ଆଏଜ୍ ସକାଲର 10 ବଜେନୁ ଦିନର 1 ବଜେ ତକ୍ ଗୁଟେ ସିଟିଂଥି କଳା, ବିଜ୍ଞାନ ଆର୍ ବାଣିଜ୍ୟ ବିଭାଗର ରେଗୁଲାର ଆର୍ ଏକ୍ସ ରେଗୁଲାର ଛାତ୍ରଛାତ୍ରୀମାନଙ୍କର ଥିଓରି ପରୀକ୍ଷା କରାଯିବା। 4000ନୁ ଏଦ୍କା ଛାତ୍ରଛାତ୍ରୀମାନଙ୍କର ଲାଗି ରାଜ୍ୟେ 32ଟା ପରୀକ୍ଷା କେନ୍ଦ୍ର କରାଯାଇଛେ। ପ୍ଲାଷ୍ଟିକ୍ ବ୍ୟବହାରର ଖରାପ ପ୍ରଭାବ ବାବଦେ ଲୁକ୍କୁ ବୁଝାବାର୍ ଲାଗି ଆଜ୍ ଆନ୍ତର୍ଜାତୀୟ ପ୍ଲାଷ୍ଟିକ୍ ବ୍ୟାଗ୍ ମୁକ୍ତ ଦିବସ ପାଳନ କରାଯାଉଛି। ଇ ବଛର ଇ ଦିବସର ବାର୍ତ୍ତା ରହିଛେ, ଥରେ ବ୍ୟବହାର ହେଉଥିବାର ପ୍ଲାଷ୍ଟିକ୍କେ ବର୍ଜନ କରିକରି ଗୁଟେ ସ୍ଥାୟୀ ଭବିଷ୍ୟତ ଆଡ଼କେ ଯିମା। ବାଂଲାଦେଶ ପୃଥିବୀର ପହଲା ଦେଶ ଭାବେ ପ୍ଲାଷ୍ଟିକ୍ ବ୍ୟାଗ୍ର ବ୍ୟବହାରକେ 2002 ମସିହାତି ନିଷେଧ କରିଥିଲା। ଇତାର ଉତରୁ ଭାରତ ସହିତ ବହୁତଟେ ଦେଶ ପ୍ଲାଷ୍ଟିକ୍ ବ୍ୟାଗ୍ ବ୍ୟବହାର ଉପରେ ପ୍ରତିବନ୍ଧକ ଲଗେଇଛନ୍। ବୌଦ୍ଧ ଜିଲ୍ଲା ଶିଳ୍ପକେନ୍ଦ୍ର ତରଫୁ ଉଦ୍ୟମୀ ଓଡ଼ିଶା ଅଭିଯାନ ଉଦଯାପିତ ହେଇଯାଇଛି। ସମାରୋହତି ଅତିରିକ୍ତ ଜିଲ୍ଲାପାଳ ଅନିରୁଦ୍ଧ ପ୍ରଧାନ ଯୋଗ ଦେଇକରି କହିଛନ୍, ଉଦ୍ୟମୀ ପଞ୍ଜୀକରଣ ଅଭିଯାନ ଜରିଏ ଏମ୍ଏସ୍ଏମ୍ଇ ୟୁନିଟ୍ମାନଙ୍କର ପଞ୍ଜୀକରଣ କରାଯାଇଥିଲା। ଦେବଗଡ଼ ଜିଲ୍ଲା ରିଆମାଲ ତହସିଲ କାର୍ଯ୍ୟାଳୟନୁ ଓଡ଼ିଶା ସର୍ଭେ ଆର୍ ସେଟଲମେଣ୍ଟ ନିୟମ 1962ଥି ସଂଶୋଧନ ନେଇକରି 25ଟା ମାମଲାର ସମାଧାନ କରାଯାଇଛି। ପ୍ରାକ୍ ସେଟଲମେଣ୍ଟ ଦଲିଲ ଆଧାରଥି ସଂଶୋଧନ କରାଯାଇକରି 25 ଜଣ ଆବେଦନକାରୀଙ୍କୁ ତହସିଲ ତରଫୁ ଜମିପଟ୍ଟା ଦିଆଯାଇଥିଲା। ପାଣିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆର୍ ତାର୍ ଆଖରପାଖର ଇଲାକା ସହତେ ରାଜ୍ୟର ଉତ୍ତର ଭାଗେ ଆର୍ ପଶ୍ଚିମବଙ୍ଗ ଉପକୂଳନୁ ସୃଷ୍ଟି ହେଇଥିବାର ଲଘୁଚାପ ଆଏବା କାଏଲ୍ ତକ୍ ଅଏଦକା ଘନୀଭୂତ ହେବା ବୋଲିକରି ପାଣିପାଗ ବିଭାଗ ତରଫୁ କୁହାଯାଇଛି। ଇତାର ପ୍ରଭାବଥି ରାଏଜେ ମୌସୁମୀ ସକ୍ରିୟ ଥିବାନୁ ବଡ଼ଭାଗି ଜିଲ୍ଲାନୁ ବର୍ଷା ଲାଗି ରହିଛେ। ଆଏବା 9 ତାରିଖ ତକ୍ ରାଏଜର ଭିନ୍ ଭିନ୍ ଜାଗାନୁ ମଧ୍ୟମନୁ ଜବର ବର୍ଷା ହେଇପାରେ। ସୂଚନା ଅନୁସାରେ ଆଜ୍ କଳାହାଣ୍ଡି, ସୁବର୍ଣ୍ଣପୁର, ବଲାଙ୍ଗୀର, ନୂଆପଡ଼ା, ବୌଦ୍ଧ ସହେତେ ଦକ୍ଷିଣ ଆର୍ ଉପକୂଳ ଜିଲ୍ଲାମାନକେ ଜବର ବର୍ଷା ହେଇପାରେ ବୋଲିକରି ପାଣିପାଗ ବିଭାଗ ତରଫୁ ସତର୍କ କରାଯାଇଛି। ଗଲାକାଏଲ୍ ବରଗଡ଼ ଜିଲ୍ଲା ଅମ୍ବାଭୁନାନୁ 180 ମିଲିମିଟର, ସମ୍ବଲପୁର ଜିଲ୍ଲା ଯୁଯୁମୁରାନୁ 130 ମିଲିମିଟର ଆର୍ ଅତାବିରାନୁ 120 ମିଲିମିଟର, ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁରନୁ 110.8 ମିଲିମିଟର ବର୍ଷା ହେଇଛେ। ସିଆଡ଼େ 12 ତାରିଖ ଆଡ଼େ ଉତ୍ତର ବଙ୍ଗୋପସାଗରନୁ ଆଉ ଗୁଟେ ଲଘୁଚାପ ହେବାର ସମ୍ଭାବନା ଥିବାନୁ ଆଏବା 15 ତାରିଖ ତକ୍ ବର୍ଷା ଲାଗି ରହେବା ବୋଲିକରି ପାଣିପାଗ ବିଶେଷଜ୍ଞମାନେ ଅନୁମାନ କରିଛନ୍। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।